ନାଇଁ ଲଡ଼, ନାଇଁ ଲଡ଼। ହାଇ ଫ୍ରେଣ୍ଡ, ସମସ୍ତଙ୍କୁ ସବି ବ୍ଲେସି ଫ୍ୟାମିଲି ଚ୍ୟାନେଲରେ ୱେଲକମ୍। ଆଉ ଆଶା କରୁଛେ ଆପଣମାନେ ଭଲରେ ଥିବେ, ଆମେ ବି ଭଲରେ ଅଛୁ। ବାକି ମତେ ଆଉ ବ୍ଲେସିକେ ଟିକେ ସର୍ଦି, ଖାସି, ଥଣ୍ଡା, ଜର୍ ହେଇଯାଇଛେ। ଫିର୍ ବି ମେଡିସିନ ଖାଇକିନା ଟିକେ ଭଲ୍ ଅଛୁ। ଆଉ ଆପଣଙ୍କର ଆଡ଼େ ବର୍ଷା କରୁଛେ କି ନାଇଁ, କମେଣ୍ଟ ବକ୍ସରେ ବତାବେ। ଆମର ଆଡ଼େ ଦେଖୁନ୍ କେନ୍ତା ବର୍ଷା ହଉଛେ, ଆପଣମାନଙ୍କୁ ଦେଖଉଛେ। ପ୍ରବଳରୁ ପ୍ରବଳ ବର୍ଷା ଝାରସୁଗୁଡ଼ା ବ୍ରଜରାଜନଗରରେ। ବାକି ମୁଇଁ ମୋର୍ ମା ଘର୍ ସାଙ୍ଗେ କଥା ଲାଗିଥିଲି ବେଲେ ମତେ କହୁଥିଲେ ସମ୍ବଲପୁର ଆଡ଼େ ଏତେ ବର୍ଷା ନାଇଁନ। ବାକି ଆମର ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ ବ୍ରଜରାଜନଗରରେ ଦେଖୁନ୍ କେତେ ଜୋର ଜୋରରେ ପୁରା ବର୍ଷା ହେଉଛେ। ଏଟା ଆମର୍ ଘର୍ ବାହାର୍ ପୁରା ସବୁ ଇଟା ଉଦା ଉଦା ହେଇଗଲାନ। ଦେଖୁନ୍, ଆମର୍ ଘର୍ ବାହାରେ କେତେ ସ୍ପିଡ୍ ପୁରା ପାନି ଯାଉଛେ ବର୍ଷା। ଏଟା ହଉଛେ ଆମର୍ ଫିଲ୍ଡ ଆଏ, ଦେଖୁନ୍ ବହୁତ ଜୋରରେ ବର୍ଷା ହଉଛେ ପୁରା। ଦେଖୁନ୍ କେତେ ଜୋରରେ ବିଜଲି ମାରୁଛେ। ବର୍ଷା ପାଗ କହିଲେ 2-3 ଦିନ ହେଇଗଲାନ, ଏନ୍ତା ବାଦଲ ବାଦଲ କରୁଥିଲା, ବାକି ଆଜିକା ବହୁତ ଜୋର ବର୍ଷା ହଉଛେ ଆମର୍ ଆଡ଼େ। ଆପଣମାନେ ଶୁନି ପାରୁଥିବେ କେତେ ରେସ୍ ପୁରା ଶୁଭୁଛେ। ଏମିତି ବର୍ଷା କରି ଦଉଛେ, ଖରା କରି ଦଉଛେ, ପ୍ରାୟ ସମସ୍ତଙ୍କର ଦେହ ମାନେ ପୁରା ଖରାପ ହଉଛେ। ଆଉ ମୋର୍ ତ ଆୱାଜରେ ଆପଣମାନେ ଜାନି ପାରୁଥିବେ କେତେ ଦେହ ଖରାପ ଅଛେ ମୋର୍। ପୁରା ସର୍ଦିରେ, ପୁରା ଖାସି ସର୍ଦିରେ ପୁରା ହାଲତ ଖରାପ। ବର୍ଷା ପାଗ ହଉଛେ ପୁରା। ବ୍ଲେସିର ବାପା ଆସିକିନା ବସିଲେ। ଏଟା ଲଘୁଚାପ ଆଏ, ବର୍ଷା ପାଗ ଏଟା ଥୋଡ଼ି କହେସନ୍। ତ ଏଟା ତ ଆଏ ନା। କାଣା ଖାଏମା କହ? କାଣା ଖାଏମା? ବର୍ଷା ପାଗ ହଉଛେ। ଖାଇଛେ ତ ଆଉ ଏଛେନ୍ କାଣା ଖାଏମା? ଭାତ ଖାଇଛେ। ସନ୍ଧ୍ୟା ଟାଇମ୍ ଥିଲେ ଠିକ୍ ଗରମ ଗରମ ପକୋଡ଼ି, ଚଟନି, ଫୁଟା ଖାଇଲେ ଭଲ ଲାଗେ। ଆନବ ବନାମା। ବର୍ଷା ଛାଡ଼ବା ହେଲେ ଘରକେ ବି ଟିକେ ନେଇଦବ। ଏନ୍ତା ବର୍ଷା ହଉଥିଲା ପହେଲା, ଫୁଟବଲ ମାନେ ଖେଲୁ, ମଜା ଲାଗେ। ବର୍ଷା ପାଗର ମଜା ନଉଛନ୍ ବ୍ଲେସି ମାମା। ଖାଇ ପିଇକିରି ମସ୍ତ ଶୁଇ ପଡ଼ିଛନ୍। ଏଦେ କହୁନ୍ କହୁନ୍ ଉଠି ପଡ଼ଲେ। ଉଠିଗଲ ମାମା? ଆସ। ଶୋଇ ପଡ଼ିଲେ, ମୋ ଭିଡିଓ ଚକ୍କରରେ ଉଠିଗଲା ଛୁଆ। କେନ ଅଛ? ଏଛେନ୍ କବାଟ ଖୁଲିଥିଲ, କେନ୍ତି ଭାଙ୍ଗିଦେଲ? ସେନ ଖାପଲ କେଁ ହିଟର ନେ? ହିଟର ନେ ଖାପଲ? ଟିଙ୍ଗ ଟାଙ୍ଗ ନୁ ଦେଖି ପକଉଛେ। ହିଟର ନେ ଖାପଲ? ନାଇଁ। ପାନି ପଡୁଛେ କି? ପଡୁଥିବା, ଯଦି ମୁଇଁ ଗଲି ସିଧା ଇଆଡ଼େ ଆଉ। ଦେଖବାର କଥା ନା, ହେଦି ଯାଇଛ ଆଉ। ଦେଖ, ଏଟା ଏତେ ସାରା ପାଏନ୍ ପଡୁଛେ, ଦେଖବାର୍ ନି। ନାଇଁ ପଡି ଯେ। ଖାଲି ଗୁଟେ ଖାପା। ଡେକ୍ଚି ଖାପି ଦେମା ପୁରା। ଆମେ ଇନେ ରାନ୍ଧସୁଁ, ହିଟର ଥି ଇନେ ପୁରା ଗଲୁଛେ ପାଏନ୍। ଏଟା ଦେଖୁନ୍, ପୁରା ସବୁ କାନ୍ଥି ମାନେ ପୁରା ଭିଜି ଗଲାନ। ଯେନ୍ ମାନେ ଆଘ ରହୁଥିଲେ, ଘରର ଅବସ୍ଥା କାଣା ରଖିଛନ୍, ବାପରେ! ଆଇଲା ପରେ ହିଁ ସବୁ ଆମକୁ ସୁଧରାବାର୍ ପଡ଼ବା, ନୁହେଁ କରୁ। ଆଉ ବର୍ଷା ହଉଛେ ଦେଖୁନ୍, ପୁରା ସବୁ ଅବସ୍ଥା ହେଇଗଲାନ। ଏଟା ଘର ପଛ ସାଇଡ୍, କେତେ ଜୋର ହଉଛେ ବର୍ଷା। ପଛ ସାଇଡ୍ ଆଏ ଆମର୍ ବାରି। ଗଛ୍ ମାନେ ଜଗେଇଥିଲି ସବୁ, ଟମାଟର ଗଛ୍, ଧନିଆ ପତର୍, ଚାଟି ଲାଗିର୍ ବୋଲିକିନା ରହି ନାଇଁ ହେଲା, ସବୁ ଫିକିଦେଲି। ସନ୍ଧ୍ୟା ଟାଇମ୍ରେ ବର୍ଷା ଛାଡ଼ଲା। ଆଉ ଆଜି ବ୍ଲେସି ମାମାର ଦେହ ତ ଖରାପ ଥିଲା। ଆପଣମାନେ ଆମର ଗୁଟେ ବ୍ଲଗ୍ରେ ଦେଖିଥିଲେ ଯେ ବ୍ଲେସି ମାମାର ଦେହ କେତେ ଖରାପ ଥିଲା, ଆମେ ତାଙ୍କୁ ହସ୍ପିଟାଲ ନେଇଥିଲୁ। ଆଉ ଡକ୍ଟର ତାଙ୍କୁ ପ୍ରାୟ ଛଅଟା ଇଞ୍ଜେକ୍ସନ୍ ଲେଖି ଦେଇଥିଲା, ଆଉ ଇଞ୍ଜେକ୍ସନ୍ ଆଜି ସରବା। ଆଉ ଏଟା ଇଞ୍ଜେକ୍ସନ୍ ଦେବାର୍ ଲାଗି ଆମେ ଯାଉଛୁଁ ବ୍ଲେସିକେ। ଏଛେନକା ବାହାରି ଗଲୁନ। ପାନି ବୋତଲ, ଚାଲ। ଚପଲ ମାନେ ବି ପୁରା ଭିଜି ଯାଇଛେ। ମାମା, ଆସ, ତମେ ହେଟା ନାଇଁ ଛୁଅଁ, ଥଣ୍ଡା ହେବା ଫେର୍। ତମର ପାଜଲ ତଲକେ କର, ପାଜଲ ତଲକେ କର, ତଲକେ କର। ତ ବ୍ଲେସି ମାମା ରେଡ଼ି ହେଇଗଲେନ। ସବୁଦିନେ ତାଙ୍କୁ ଇଞ୍ଜେକ୍ସନ୍ ଗୁଟେ ଗୁଟେ ଲାଗି ଲାଗି ବିଚାରୀ। ଡକ୍ଟର ଆକ୍ଚୁଆଲିରେ ଦୁଇଟା, ମାନେ ଦୁହି ଟାଇମ୍ କହିଛନ୍, ସକାଲେ ଗୁଟେ, ବେଲବୁଡ଼େ ଗୁଟେ। ବାକି ଆମେ ବ୍ଲେସି ମାମା ଏତେ ଛୋଟ୍ ଅଛନ୍, ଫେର୍ ଛୋଟ୍ ଛୁଆକେ ଏତେ ଇଞ୍ଜେକ୍ସନ୍ ବୋଲି ଆମେ ନାଇଁ ଦେଇ, କାହିଁନା ଆମକୁ ବି ଖରାପ ଲାଗ୍ସି। ବିନା ଜୁତିରେ କାହିଁ ବୁଲୁଛ କହ ତ, ଫେର୍ ଥଣ୍ଡା ଚଢ଼ବା। ଆଉ ଜୁତା। ଏବେ ବର୍ଷା ଛାଡ଼ିଛେ, ବାହାରେ ଫିଲ୍ଡରେ ବୁଲୁଛନ୍, ଦେଖୁନ୍, ଛୁଆମାନେ ଖେଲୁଛନ୍। ରେଡ଼ି ହେଇଗଲ? ବ୍ଲେସି ମାମାକେ ନେଇକିନା ବାହାରି ଗଲୁ ମେଡିକାଲ। ମାମା ବସିଛନ୍। ଏ ସୁନୁ, କାହିଁ ଯାଉଛୁ? ଆମେ କାହିଁ ଯାଉଛୁ? ଚିପ୍ସ ଘିନି ଯାଉଛୁ। ଚିପ୍ସ ଘିନି ଯାଉଛୁ? ବ୍ଲେସି ମାମା କହୁଛନ୍ ଚିପ୍ସ ଘିନି ଯାଉଛୁ। ଓ, ଆମେ ଚିପ୍ସ ଘିନି ଯାଉଛୁ ପରେ। ବ୍ଲେସିକେ ମିରରରେ ଦେଖୁନ୍, କେନ୍ତା ଦାଁତ ଦେଖଉଛନ୍ ତାକର୍, ଚିପ୍ସ ଘିନି ଯାଉଛେ ବୋଲି। ମାର ଆଜ୍ ଗୁଟେ ଇଞ୍ଜେକ୍ସନ୍ ଲାଷ୍ଟ ଅଛେ। ସବୁଦିନ ଇଞ୍ଜେକ୍ସନ୍ ଦେବା ଲାଗି ଆମକୁ ବି ଖରାପ ଲାଗୁଛେ ଦେଖଲେ। କାଁ କର୍ମା, ବ୍ଲେସି ମାମା ବି ଏତେ ବହୁତ ସୁତରନ୍, ମେଡିସିନ୍ ଖାବାର୍ ଲାଗି ତାଙ୍କୁ ବହୁତ ପ୍ରୋବ୍ଲେମ୍। ସେ ମେଡିସିନ୍ ନାଇଁ ଖାନ୍, ଉଲ୍ଟି କରି କରିକିନା ପୁରା ତାଙ୍କର ହାଲତ ଖରାପ। ଡକ୍ଟରକେ ମୁଇଁ କହିଲି ମେଡିସିନ୍ ଛୁଆ ଖାଇବାର୍ ନାଇଁ, ଆଉ ଯେନ୍ଟା ବି ଖୁଆ ହଉଛେ ସେ ଉଲ୍ଟି କରି ଦଉଛନ୍ ବୋଲି, ବେଲେ ମୁଇଁ ତାଙ୍କୁ ଇଞ୍ଜେକ୍ସନ୍ ଲେଖାଲି, ଆଉ ଏଟା ଇଞ୍ଜେକ୍ସନ୍ ଆମେ ଆନିଛୁଁ, ଯାଉଛୁ ଏଟା ବ୍ଲେସି ମାମାକେ ଇଞ୍ଜେକ୍ସନ୍ ଦେବାର୍ ଲାଗି। ବ୍ଲେସି ମାମାକେ ଇନ ସୁଇ ଲାଗ୍ସି, ଆମେ ଆସିଛୁ ସୁଇ ଦେବାର୍ ଲାଗି। ହେଁ? ବ୍ଲେସି ମାମା ଜାନି ପକାଲେନ ମତେ ଇଞ୍ଜେକ୍ସନ୍ ଦେବେ ବୋଲି ଆଉ କାନ୍ଦୁଛନ୍। ଆମେ ତାଙ୍କୁ ପ୍ରାୟ ମଣ୍ଡଲିଆରେ ଦେସୁଁ, ବାକି ଆଜି ବର୍ଷା ପାଗ ହଉଛେ, ତାକର ବାପା କହିଲେ ଇନ ଯାଇ ଦେଖୁଁ, ଆଉ ନା ଫାର୍ଷ୍ଟ ଟାଇମ୍ ଆମେ ଆସିଛୁଁ। ଇଟା ଇଞ୍ଜେକ୍ସନ୍ ସରି କରି ଆମେ ବ୍ଲେସି ମାମାର ଦୋସ୍ତ ଘର ପଲେଇ ଆଇଛୁଁ। ବ୍ଲେସି ମାମା ବଢ଼ିଆ ଖେଲୁଛନ୍ ନା ଗୋ? ଓ। ହଁ। କାଣା ଏଟା? ଏରୋପ୍ଲେନ୍ କାଇଛେ? ଭାଗ ଗୟା। ଆରେ ଦେଖ। କାଣା ଏ ଗୋ? ନାଇଁ ଲଡ଼, ନାଇଁ ଲଡ଼। ଇ ବି ହେନ୍ତାଟେ ଆଇଲୋ, ଖାଲି ଯେନ୍ଟା ଦେଖିଦେବା ଖାଲି ଜିଦ୍ଦି କରସି। ହଁ, ହେଲୋ, ନୂଆ ନୂଆ ଜିନିଷ୍ ଦେଖିଲେ ତ ଧରବାର୍ ମନ ଲାଗ୍ସି, ସେ ତ ଖେଲୁଛେ ଟିକେ। କେତେ ସାରା ଆରେ ଇଏ ରାନ ବଜା ଧରେ କାଁ କରି ଖେଲା, ଇଏ ତତ୍ପତ କୁଦାଇଛେ, ଦୁଇଟା ଖେଲନା ଦେଖି ଭଲ। କରୁଛି କେନ୍ତା ଦେଖି ଦେଖି। ବଜ ତମେ। ହଁ ବାବୁ। ଏ, ତୁମେ ସବୁ ଖେଲବ କେଁ? ତମେ ସବୁ ଖେଲବ, ଚାଚୁ ନାଇଁ ଖେଲନ୍? ହେଁ? ତୁମେ ଯେନ୍ଟା ଦେଖଲେ ମତେ ଦେ ଦେ କହୁଛ ଖାଲି। ହଁ, ହଁ, ଦେବେ ଚାଚୁ। ତମେ ବି ଖେଲ, ତାହାକୁ ବି ଦିଅ, ମିଶିକିନା ଖେଲସନ୍ ଗୋ।